ହ୍ୟାଲୋ ଫ୍ରେଣ୍ଡସ୍, ତ ଆଜି ଆମର ପାଇ କ୍ଲାସେସର ପହଲା କ୍ଲାସ୍ ଆମେ ଷ୍ଟାର୍ଟ କର୍ମା। ତ ପାଇ କ୍ଲାସେସ୍ ବେସିକାଲି 10ଥର, ବିଏସସି ବୋର୍ଡର 10ଥର ସବୁ ସବଜେକ୍ଟ କଭର କରାହେବା। ତ ଏଥିରେ ଆମେ ସବୁ ସବଜେକ୍ଟ କଭର କର୍ମା, ଯେନ୍ତା କି ଇଂଲିଶ, ସାଇନ୍ସ ଆର୍ ବାକି ସବୁ ଯେତେ ସବଜେକ୍ଟ ରହେଲା 10ଥରେ ଯେତେ ଅଛେ। ଆଜି ଆମେ ଇଂଲିଶର ଗ୍ରାମାର ସବଜେକ୍ଟଟା ଷ୍ଟାର୍ଟ କର୍ମା। ତ ଇଟା ହଉଛେ ପାଇ କ୍ଲାସେସର ପହଲା ଭିଡିଓ। ତ ଏଟାକେ ସମସ୍ତେ ଲାଇକ୍ କରବେ ଆର୍ ସମସ୍ତଙ୍କୁ ତମର ସାଙ୍ଗମାନକୁ ସେୟାର କରବେ ଆଉ ଚ୍ୟାନେଲକେ ସବସ୍କ୍ରାଇବ କରବେ। ଇ ଜାଗାରେ 10ଥର ଟୋଟାଲ ଯେତେ ବି ସବଜେକ୍ଟ ଅଛେ, ସବୁ ସବଜେକ୍ଟର ତାର ସବୁ ପ୍ରକାର ସବୁ ଚାପ୍ଟରର ଭିଡିଓ ମାନେ ଆସବା। ତ ଆଜି ଆମେ ପହଲା ଷ୍ଟାର୍ଟ କର୍ମା ଟେନ୍ସ ରିଭିଜିଟେଡ୍, ଯେନ୍ଟା କି ଇଂଲିଶର ଗ୍ରାମାର ପହଲା ଚାପ୍ଟର ହେ। ତ ଟେନ୍ସ ମାନେ କାଣା ହେ? ଟେନ୍ସ। ତ ଆମେ ଗୁଟେ ଜିନିଷ ବୁଝମା, ଆମର ପଢ଼ବାର ତରିକାଟା ସଦାବେଲେ ପ୍ରାକ୍ଟିକାଲ ରଖମା, ଯେନ୍ଟା କି ଇଂଲିଶ ଯେନ୍ ସବଜେକ୍ଟଟା ଅଛେ, ଇଂଲିଶ ସବଜେକ୍ଟଟା କେନ୍ସି ପରୀକ୍ଷାରେ ଆନ୍ସର ଲେଖବାର୍ ଲାଗି କିମ୍ବା କେନ୍ସି ପରୀକ୍ଷାରେ ଗ୍ରାମାରର ଆନ୍ସର ଲେଖବାର୍ ଲାଗି ଖାଲି ଆମେ ସୀମିତ ନି ରଖୁଁ, ସେଟାକେ ଆମେ ପୁରା ଟୋଟାଲ ପ୍ରାକ୍ଟିକାଲି କଭର କର୍ମା, ଯେନ୍ଟା କି ଆମେ ଇଂଲିଶ ଟିକେ ଟିକେ କହିପାରମା କିମ୍ବା ଆନ୍ସର ମାନେ ତ ଦେଇ ହିଁ ପାରମା, କିନ୍ତୁ ତାର ସାଙ୍ଗେ ସାଙ୍ଗେ ଆମେ କେନ୍ତା କରି ଇଂଲିଶ ପଢ଼ି ପାରମା ଆର୍ ପଢ଼ିକିରି ବୁଝି ପାରମା, ସେତ୍କି ଆମର୍ ଲାଗି ବହୁତ ହେ। କାହିଁକି ଆଗକେ ଯାଇକିରି ଆମକୁ ଇଂଲିଶରେ ବହୁତ ଜିନିଷ କଣ୍ଟେଣ୍ଟ ଅଛେ, ଯେନ୍ଟା କି ଆମେ ଦେଖିକିରି ବୁଝି ପାରମା, କିମ୍ବା ଇଂଲିଶ ଆମର +2ରେ ହଉ କିମ୍ବା +3ରେ ହଉ, ଇଂଲିଶ ସବଜେକ୍ଟଟା ଯେନ୍ତା ହେଲେ ରହେସି। ତ ସେଟାକେ ପଢ଼ବାର୍ ଲାଗି ବହୁତ ଛୁଆ ତାଙ୍କୁ କଷ୍ଟ ହେସି, କାହିଁକି ସେମାନଙ୍କର ବେସିକ ଯେନ୍ ନଲେଜ ଥିସି ସେଟା କଭର ନି ହେଇଥାଏ ଜଲ୍ଦି। ତ 10th କ୍ଲାସରେ ଆମେ ଯଦି ଗ୍ରାମାରକେ ଯଦି ଭଲସେ ବୁଝିଯିମା ବେଲେ ଆମର 50 ଟୁ 60% ଇଂଲିଶର କଭର ହେଇଯିବା। ତ ପହଲା ଜିନିଷ ରହୁଛେ ଟେନ୍ସ। ତ ଟେନ୍ସଟା ଗୁଟେ ସେଣ୍ଟେନ୍ସରେ ବହୁତ ଇମ୍ପୋର୍ଟାଣ୍ଟ ରୋଲ ପ୍ଲେ କରସି। ଯେନ୍ତା କି ଧରିନିଅ, ମୁଇଁ ଯଦି କହିଲି, "I am going to school, I am going to school", ତ ଏଇ ଜାଗାରେ ମୁଇଁ କାଣା କହେବାର୍ ଲାଗି ଚାହୁଁଛେ? ଓଡ଼ିଆରେ ମୁଇଁ କାଣା କହେମି ଏଟାକେ? ମୁଇଁ ସ୍କୁଲକେ ଯାଉଛେ, ମୁଁ ସ୍କୁଲକୁ ଯାଉଛି। ତ ଏଟା ଆମେ କେନ୍ତା କରି ଜାନଲା ମୁଁ ସ୍କୁଲକୁ ଯାଉଛି ବୋଲିକିରି କୁହା ହେଇଛେ ବୋଲିକିରି? ଏଟା ଏନ୍ତା ବି ହେଇପାରିତା, ମୁଁ ସ୍କୁଲକୁ ଯାଇଥିଲି, ମୁଇଁ ସ୍କୁଲକେ ଯିମି, କିମ୍ବା ଜାଣା ବି ହେଇପାରିତା। କିନ୍ତୁ ଏଟାକେ ମୁଇଁ ଦେଖିକି କାଇଁ କହିପାରିନି ଯେ ମୁଇଁ ମୋ ସ୍କୁଲକୁ ଯାଉଛି ବୋଲିକିରି? ତ ଏଇ ସେଣ୍ଟେନ୍ସ ଷ୍ଟ୍ରକ୍ଚରଟା ଆମେ ଟେନ୍ସରୁ ବୁଝଲା। ଆମେ ଇ ୱାର୍ଡ ମାନକେ ଦେଖିକିରି, ଷ୍ଟ୍ରକ୍ଚରକେ ଦେଖିକିରି ଆମେ ବୁଝଲା ଯେ ଏଟା ମୁଇଁ ଯାଉଛେଁ କିମ୍ବା ମୁଁ ଯାଉଛି ବୋଲିକିରି ଲେଖା ହେଇଛି ବୋଲିକିରି। ତ ଟେନ୍ସର ଅର୍ଥ କାଣା ଆମେ ଯଦି ବୁଝବାର୍କେ ଗଲେ, ଟେନ୍ସ ହଉଛେ କାଳ। କାଳ ବୋଇଲେ ସମୟ, ଟାଇମ। ତ ଟେନ୍ସଟା ଗୁଟେ ସେଣ୍ଟେନ୍ସରେ ଟାଇମ ଷ୍ଟ୍ରକ୍ଚରକେ ବୁଝାସି, ଯେନ୍ତା କି ସେ ସେଣ୍ଟେନ୍ସଟା କେନ୍ ଟାଇମ ଲାଗି କୁହାହେଇଛି ବା କେନ୍ ସମୟ ଲାଗି କୁହାହେଇଛି, ସେଟା ହଉଛେ ଟେନ୍ସ। ଯେନ୍ତା କି ଫର ଏକ୍ଜାମ୍ପଲ ମୁଇଁ କହିଲି, "I am going to school", ତ ମୁଁ ସ୍କୁଲକୁ ଯାଉଛି, ତ ସେଟା ଗୁଟେ ଟେନ୍ସରେ ଅଛି, ପ୍ରେଜେଣ୍ଟ ପ୍ରୋଗ୍ରେସିଭ ଯେନ୍ଟା କି। ତ ପ୍ରେଜେଣ୍ଟ ପ୍ରୋଗ୍ରେସିଭ ଟେନ୍ସରେ ଆମେ ଲେଖଲେ ସେଟା ଯେନ୍ ଜିନିଷ ଚାଲିଛେ ଇହାଦେ, ସେ ଜିନିଷ ଚାଲଲା ଜିନିଷକେ ବୁଝାସି। ତ ଆମେ ସେନ୍ତା ସେନ୍ତା କରି ସବୁ ଟେନ୍ସକେ ବୁଝମା। ଟୋଟାଲ 12ଟା ଟେନ୍ସ ଅଛେ। ସବୁ ଚାପ୍ଟରରେ କିମ୍ବା ସବୁ ଜାଗାରେ ପଢା ହେସି କି ତିନଟା ଟେନ୍ସ ଥିସି, ତାର ଭିତରେ ଚାରଟା ଫର୍ମ ଥିସି, କିନ୍ତୁ ଆମେ ଡାଇରେକ୍ଟଲି କାଣା କର୍ମା, 12ଟା ଟେନ୍ସ ବିଷୟରେ ପଢମା। କେତେଟା ଟେନ୍ସ? 12ଟା ଟେନ୍ସ। ତ ସେ 12ଟା ଟେନ୍ସ ଆମେ ପଢବାର ଆଗରୁ ଆମେ ତିନଟା ଜିନିଷ ଜାନବାର୍କେ ପଡବା, ଯେନ୍ଟା କି ପ୍ରେଜେଣ୍ଟ, ପାଷ୍ଟ ଆର୍ ଫ୍ୟୁଚର, ଯେନ୍ଟା କି ଆମେ ଟୋଟାଲ ଇ ତିନଟା ଟାଇମ ଭିତରେ, ଇ ତିନଟା ସମୟ ଭିତରେ ହିଁ ଆମର କେନ୍ସି ବି ସେଣ୍ଟେନ୍ସଟା ଲାଏ କରସି, କେନ୍ସି ବି ସେଣ୍ଟେନ୍ସଟା ରହିସି। ଯେନ୍ଟା କି ପ୍ରେଜେଣ୍ଟ ବୋଇଲେ ବର୍ତ୍ତମାନ, ଇହାଦେ ଲାଗି। ଟାଇମ କେତେ ଭାଗରେ ବିଭକ୍ତ? ଇହାଦେ ହେଇପାରେ କିମ୍ବା ଗତକାଲି ଗଲା ଟାଇମ ହେଇପାରେ, ପାଷ୍ଟ ଯେନ୍ଟା କି, କିମ୍ବା ଆଗକେ ଆସବାର ସମୟ ହେଇପାରେ, ଯେନ୍ଟା କି ଫ୍ୟୁଚର। ତିନଟା ଜିନିଷ ଅଛି। ତ ଏଇ ତିନି ଭିତରେ ପ୍ରତି ଟେନ୍ସରେ ଚାର ଚାରଟା ଫର୍ମ ଥିସି, ସମାନ ଫର୍ମ ହିଁ। ପ୍ରେଜେଣ୍ଟରେ ସିମ୍ପଲ, ପ୍ରୋଗ୍ରେସିଭ, ପାଷ୍ଟ, ଆମର ପରଫେକ୍ଟ ଆର୍ ପରଫେକ୍ଟ ପ୍ରୋଗ୍ରେସିଭ। ସେଟା ତିନିଥିରେ ଚାର ଚାରଟା ହେଲେ ଟୋଟାଲ 12ଟା ହେଇଗଲା। ତ ଭିଡିଓର ଲାଷ୍ଟକେ ମୁଇଁ ତମକୁ ମାନଙ୍କୁ ଗୁଟେ ସିଟ୍ ଟେ ଦେମି, ନୋଟ୍ ଟେ ଦେମି, ଯେନ୍ଥିରେ ଲେଖା ହେଇଥିବା ସବୁ ଟେନ୍ସର ଫର୍ମାଟ ବା ଷ୍ଟ୍ରକ୍ଚର ପ୍ୟାଟର୍ନ। ତ ସେଟା ଦେଖିକିରି ତମେ ଡାଇରେକ୍ଟଲି ଜାନିପାରବ ଯେ ଗୁଟେ ସେଣ୍ଟେନ୍ସ କେନ୍ ଟେନ୍ସରେ ଅଛି। ତ ବହୁତ ବଢ଼ିଆ ଫାଇଦା ବାଲା ଭିଡିଓଟେ ଏଇଟା। ତ ଲାଷ୍ଟ ତକ୍ ସମସ୍ତେ ଦେଖ। ତ 12ଟା ଟେନ୍ସ କାଣା କାଣା ଏ? ପହଲା ଜିନିଷ ହଉଛେ ପ୍ରେଜେଣ୍ଟ ରେ ଆସି ପ୍ରେଜେଣ୍ଟ ସିମ୍ପଲ ପ୍ରୋଗ୍ରେସିଭ ପରଫେକ୍ଟ ଆଉ ପରଫେକ୍ଟ ପ୍ରୋଗ୍ରେସିଭ। ତ ଏଇ ଚାରିଟା ବର୍ତ୍ତମାନ ସମୟର ଚାରିଟା ଜିନିଷକେ ବୁଝାସି, ଚାରିଟା ପ୍ରକାରର ଜିନିଷକେ ବୁଝାସି। ଯେନ୍ତା କି ସିମ୍ପଲ ବୁଝାସି ଆମର ଯେନ୍ ଯେନ୍ ଜିନିଷ ମାନେ ଆମେ ଡେଲି ଲାଇଫରେ କରସୁଁ, କିମ୍ବା ଯେନ୍ଟା ଇହାଦେ ତାମାନେ ଘଟସି, ସେଟା ନ୍ୟାଚୁରାଲି ସେଟା ସବୁଦିନ ଘଟସି ଆମର ଲାଇଫରେ। ଯେନ୍ତା କି ଆମେ ବ୍ରଶ କରସୁଁ, ସୂର୍ଯ୍ୟ ଉଦୟ ହେସି, କିମ୍ବା ବାକି ଯେତେ ବି କାମ ମାନେ। ପ୍ରୋଗ୍ରେସିଭରେ କାଣା ହେସି? ଯଦି ଇହାଦେ ନାଉ ଇନ୍ ପ୍ରେଜେଣ୍ଟ ଟାଇମ୍ ଯଦି କେନ୍ସି କାମ ଚାଲିଛି ବେଲେ ସେଟା ହଉଛେ ପ୍ରୋଗ୍ରେସିଭ। ପରଫେକ୍ଟ କାଣେ? ଯେନ୍ କାମଟା କମ୍ପ୍ଲିଟ ହେଇ ସାରିଲାନ, ଇହାଦେ କମ୍ପ୍ଲିଟ ହେଇଛେ, ବହୁତ ଦିନ ନି ହେବାର ତାହେଲେ, କିନ୍ତୁ ସେଟା ପରଫେକ୍ଟ ରେ ଆସି। ସେଟା ଗୁଟେ ପ୍ରକାର ଆମେ ପାଷ୍ଟ କେ ବି ଆମେ ଦେଖି ପାରମା, ତ ପ୍ୟାଟର୍ନ ଦେଖିଲେ ଜାନମା ସମସ୍ତେ। ପରଫେକ୍ଟ ପ୍ରୋଗ୍ରେସିଭ ରେ କାଣା ରହିସି? ଯେନ୍ କାମଟା ସରିଗଲାନ, କିନ୍ତୁ ଇହାଦେ ତକ ଚାଲୁଛେ। ତେଲ୍ ସେଇ ସେମ୍ ପ୍ରୋଗ୍ରେସିଭ ରେ ଯେନ୍ଟା ଚାଲୁଛେ, ଆର୍ ପରଫେକ୍ଟ ବୋଲେ ଯେନ୍ଟା ସରିଗଲାନ। ପରଫେକ୍ଟ ପ୍ରୋଗ୍ରେସିଭ ରେ କାଣା ହେସି? ଯେନ୍ଟା ଚାଲୁଛେ ତେଲ୍ ବି ଆରୁ ସରି ବି ଗଲାନ। ଯେନ୍ତା କି ଆମେ ସ୍କୁଲରେ ପଢି ଆସୁଛୁ, ଛୁଆ ବେଲୁ ପଢି ଆସୁଛୁ, କିନ୍ତୁ ଇହାଦେ ତକ ବି ପଢୁଛୁ ତେଲ୍, ତ ସେଟା ହଉଛି ପରଫେକ୍ଟ ପ୍ରୋଗ୍ରେସିଭ। ତ ଆମେ ଖାଲି ଜାନମା ସିମ୍ପଲ ପହଲା। ତ ସିମ୍ପଲ ରେ କାଣା ହେସି? ଯେନ୍ ଜିନିଷ ନ୍ୟାଚୁରାଲି ନର୍ମାଲି ଚାଲସି, ଯେନ୍ତା କି ବ୍ରଶ କରବାରଟା ହେଇଗଲା, ହେଲା, ବାଥ୍ ହେଲା, ଗାଧବାରଟା ହେଇଗଲା, କିମ୍ବା କେନ୍ସି ବି କାମ ଯେନ୍ଟା ଆମେ ଜେନେରାଲି କରସୁଁ, ଯେନ୍ତା କି ସନ୍ ରାଇଜ ହେବାରଟା, ହେଲା। ତ ତାର ସେଣ୍ଟେନ୍ସ ଷ୍ଟ୍ରକ୍ଚରଟା କାଣା ହେବା ଦେଖ। ମୁଇଁ କହିଲି ମୁଁ ଖାଏ, ତାର ଅର୍ଥ କାଣା? ମୁଇଁ ଖାଏସି, ପ୍ରେଜେଣ୍ଟ ସିମ୍ପଲ ରେ ହିଁ ଆବା, କାଏଁ କି ନର୍ମାଲି ଆମେ କରସୁଁ, ଖାଏସୁଁ ଏକା। ତ ମୁଁ ଖାଏ କେ ଇଂଲିଶ ରେ ଆମେ ଲେଖମା I eat। ତ ଏଇ ଜାଗାରେ ମୁଇଁ କାଣା ଲେଖଲି? I eat। Simply ମୁଇଁ ଲେଖିଦେନି ମୁଁ ଖାଏ, ମୁଁ ବୋଇଲେ I, ଖାଏ ବୋଇଲେ ଇଟ୍। ତ ଏଇ ଜାଗାରେ ଏଇ ଦୁଇଟା ଜିନିଷ କାଣା କାଣା ହେ? ଆଉ ଗୁଟେ ଏକ୍ସାମ୍ପଲ ପହଲା ଦେଖିଦଉଁ। ତୁମେ ଯାଅ, ସ୍କୁଲକୁ ଯାଅ, ଯେନ୍କି ବି ଯାଅ, ତୁମେ ଯାଅ, ତ you go। ତ ଏଇ ଜାଗାରେ କାମ କାଣା ଲେଖଲି? ତୁମେ ବୋଇଲେ you, ଯାଅ ବୋଇଲେ ଗୋ। ତ ଏଇ ଜାଗାରେ ଦୁଇଟା ଜିନିଷ ହଉଛି, ପହଲା ଗୁଟେ ୱାର୍ଡଟେ ଆସୁଛି, ଦୁଇ ନମ୍ବରରେ ଆଉ ଗୁଟେ ୱାର୍ଡଟେ ଆସୁଛି। ତ ପହଲା ଯେନ୍ ୱାର୍ଡ ହଉଛେ, ଯେ କି କର୍ତ୍ତା ବା ସବଜେକ୍ଟ, ଆମେ ସେଟାକେ କହେସୁଁ ସବଜେକ୍ଟ, you କିମ୍ବା I। ଇ ଜାଗାରେ କାମ କିଏ କରୁଛେ? ମୁଇଁ କାମ କରୁଛେ, ତାର ଅର୍ଥ I ହଉଛେ ସବଜେକ୍ଟ। ଇ ଜାଗାରେ ତୁମେ କାମ କରୁଛ, ତାର ଅର୍ଥ ତୁମେ ହଉଛେ, you ହଉଛେ ସବଜେକ୍ଟ ବା କର୍ତ୍ତା ବୋଲସୁଁ ଆମେ। ତ ପହଲା ରହିସି ସବଜେକ୍ଟ, ଆମେ ପ୍ୟାଟର୍ନ ପଢୁଛୁ, ସେଥିର୍ ଲାଗି ଆମେ ପ୍ୟାଟର୍ନ କେ ନୋଟିସ କରମା। ପହଲା ରହୁଛେ ସବଜେକ୍ଟ, ତାପରେ କାଣା ରହୁଛେ? ଯେନ୍ କାମ କରୁଛୁ ସେ କାମ ସେଟା ରହୁଛେ। ତ କାମ କାଣା କରୁଛୁ? ଖାଇବାରଟା ହେଇଗଲା, ଯିବାରଟା ହେଇଗଲା। ତ ଏଇ ଦୁଇଟା ହଉଛେ ଭାର୍ବ, ଯେନ୍ଟା କି ଆମେ ଇଂଲିଶ ରେ କହେସୁଁ ଭାର୍ବ। ଏଇ ଦୁଇଟା ହଉଛେ କାଣା? ଏଇ ଦୁଇଟା ହଉଛେ ଭାର୍ବ। ତ ଭାର୍ବ ର ଚାରଟା ଫର୍ମ ଥିସି। ସିମ୍ପଲ ର ତାର ପହଲା ଫର୍ମ ଲାଗସି, ଯେନ୍ଟା କି ଇଟ୍ ଆର୍ ଗୋ। ଆର୍ ବାକି ଫର୍ମ ମାନେ କାଣା କାଣା ଅଛେ, ସମସ୍ତେ ଆମେ ଟିକେ ଅଧେ ତ ଜାନିଛୁ। ଯେନ୍ତା ହେଲେ ବି ଇଟ୍ ର ପାଷ୍ଟ ଟେନ୍ସ, ପାଷ୍ଟ ରେ ଯେନ୍ଟା ଆସବା, ସେଟା ହଉଛେ ଏଟ୍, ତାପରେ ଇଟେନ୍, ତାପରେ ଇଟିଂ। ଚାରଟା ଫର୍ମ ଥିସି। ଚାରଟା ଭିତରୁ ପହଲା ଫର୍ମଟା ଲାଗିଗଲା ଆମର ପ୍ରେଜେଣ୍ଟ ସିମ୍ପଲ ରେ। ତ ଆମେ କାଣା କହିପାରମା? ଏଟାକେ ଗୁଟେ ପ୍ୟାଟର୍ନ ଟେ ଦଉଁ ଆମେ। ଯେନ୍ତା a plus b ର ହୋଲ ସ୍କୋୟାର ମ୍ୟାଥ ରେ ଥିସି, a plus b ର ହୋଲ ସ୍କୋୟାର କରିଦେସୁଁ, କିମ୍ବା a square minus b square ସୂତ୍ର ମାନେ ଥିସି, ସେନ୍ତା ଏତାର ବି ଗୁଟେ ସୂତ୍ରଟେ ବନେଇ ଦଉଁ। ପହଲା ଲାଗୁଛେ ସବଜେକ୍ଟ, ତାପରେ ଲାଗୁଛେ ଭାର୍ବ ର ଯେହେତୁ ପହଲା ଫର୍ମ ଏଟା, ତ ଭାର୍ବ ର ଫାର୍ଷ୍ଟ ଫର୍ମ V1 ଲେଖି ଦଉଁ, ସବଜେକ୍ଟ ପ୍ଲସ୍ V1। Video ର ଲାଷ୍ଟ କେ ମୁଇଁ ଗୁଟେ ସିଟ୍ ଟେ ଦେମି, ସେ ସିଟ୍ ରେ ସବୁ ଲେଖା ହେଇଥିବା, 12ଟା ଥିର, ପୁରା 12ଟା ପ୍ୟାଟର୍ନ ଲେଖା ହେଇଥିବା ପୁରା। ସେ ପ୍ୟାଟର୍ନ କେ ସମସ୍ତେ ସ୍କ୍ରିନଶଟ ମାରି ନବ, ସେଟା ଭିଡିଓ ଲାଷ୍ଟ କେ ଆସବା। ସମସ୍ତେ ଭିଡିଓ ଲାଷ୍ଟ ତକ ଦେଖ, ପହଲା ବୁଝି ଯିମା ସବୁକେ। ତ ଇ ଦୁଇଟା ଜିନିଷ ଆମେ ବୁଝି ପାରଲା, ସବଜେକ୍ଟ ଆରୁ ଭାର୍ବ 1। ପ୍ରେଜେଣ୍ଟ ସିମ୍ପଲ ରେ କାଣା ଲାଗୁଛେ? ସବଜେକ୍ଟ ପ୍ଲସ୍ ଭାର୍ବ 1। ଆଗକେ ଆମେ କିଛି ବି ଲଗେଇ ପାରମା, you go to school, you go to the temple, ଯାଣା ବି ଆମେ ଲେଖି ପାରୁ ଇନ। I eat rice, I eat banana, ଯାଣା ବି ତାମାନେ, ହେଲା। ତ ସେଟା ଆମେ ଆଗକେ ବୁଝମା, କିନ୍ତୁ ଆମେ ଯେହେତୁ ଖାଲି ଟେନ୍ସ ପଢୁଛୁ, ତ ଆମେ ଆଗକେ ନି ଲମୁନ, ଆମେ ଖାଲି ବେସିକ ଷ୍ଟ୍ରକ୍ଚର କାଣା ରହୁଛେ ଖାଲି ଦେଖମା, ହେଲା। ତ ପ୍ରେଜେଣ୍ଟ ସିମ୍ପଲ ଗଲା, ପ୍ରେଜେଣ୍ଟ ସିମ୍ପଲ ପରେ କାଣା ଆସବା? ପ୍ରେଜେଣ୍ଟ ପ୍ରୋଗ୍ରେସିଭ, ଯେନ୍ଟା କି ଆମର ଗୁଟେ କାମଟେ ଯଦି ପ୍ରୋଗ୍ରେସ ରେ ଅଛେ, ଗୁଟେ କାମଟେ ଯଦି ଚାଲୁଛେ, ଇହାଦେ ଆମେ ପଢୁଛୁ, ତାର ଅର୍ଥ we are reading। English ରେ ଆମେ ଇଟା କହିପାରମା we are reading ବା we are studying ବି ବୋଲି ପାରମା, we are reading। ତ ଏଇ ଜାଗାରେ ମୁଇଁ we are reading କାଏଁ ଲେଖଲି? ତ ଏନ୍ତା ଯେନ୍ ଲେଖଲି, ତାର ପ୍ୟାଟର୍ନ କେ ବୁଝିଯୁ, ସବୁ ସେଣ୍ଟେନ୍ସ ଏନ୍ତା ହିଁ ହେବା। ଆମେ ପଢୁଛୁ, ଆମେ ଖାଉଛୁ, ସେ ଯାଉଛେ, ସେ ପଢୁଛେ, ଯାଣା ବି ଆସିଯୁ। ତ ଏଇ ଜାଗାରେ ପହଲା କାଣା ଲାଗଲା? ସବଜେକ୍ଟ ଲାଗିଗଲା। ଦୁଇ ନମ୍ବରରେ କାଣା ଲାଗଲା? ଆର୍ ଲାଗଲା। ଆର୍ ହଉଛେ ଗୁଟେ ଭାର୍ବ ଟେ, ଯେନ୍ଟା କି ହେଲ୍ପ କରସି। କାଣା କି ହେଲ୍ପ କରସି? ଇ ଯେନ୍ ମେନ୍ ଭାର୍ବ ଯେନ୍ ଅଛେ, ରିଡିଂ ବୋଇଲେ ଗୁଟେ ଭାର୍ବ ଏ, ରିଡିଂ ବୋଇଲେ ପଢ଼ବାରଟା ଭାର୍ବ ଏ। ତ ଆର୍ ଟା ଏଟାକେ ହେଲ୍ପ କରୁଛେ, ସେଥିର୍ଲାଗି ଏଟାକେ ବୋଲମା ହେଲ୍ପିଂ ଭାର୍ବ। ତ ଆର୍ ଯେନ୍ ଲାଗୁଛେ, ଇତାର ଜାଗାରେ ଯଦି ସବଜେକ୍ଟ ଅଲଗା କାଣା ଲାଗିଥିତା, ବେଲେ ଅଲଗା କାଣା ବି ହେଇପାରିଥିତା, ଯେନ୍ତା କି is ବି ହେଇପାରିଥିତା, କିମ୍ବା ଏମ୍ ହେଇପାରିଥିତା, କିମ୍ବା ଆର୍ ହଉଛେ ଏଇଟା ଜାଗାରେ। ତ is କିମ୍ବା ଏମ୍ କିମ୍ବା ଆର୍, ଯଦି ମୁଇଁ I ଲଗେଇ ଦେଇଥି, ବେଲେ ଏମ୍ ହେଇଯାଇଥିତା। ଇନ ମୁଇଁ ଯଦି ହି ଲଗେଇ ଦେଇଥି, ବେଲେ is ହେଇଯାଇଥିତା, ସି ଲଗେଇ ଦେଇଥି, is ହେଇଥିତା। ତ subject plus is, am, are plus verb ର 4 ନମ୍ବର ଫର୍ମ, ING form ବୋଲିଦେମା, କିମ୍ବା ଏଟାକେ ମୁଇଁ 4 ନମ୍ବର ଫର୍ମ ବୋଲସି, କାହିଁକି ସୁବିଧା ହେସି, 1, 2, 3, 4 ବୋଲିକରି ସୁବିଧା ହେସି। ତ ସେଥିର୍ ଲାଗି ଆମେ ଏଟା ହଉଛେ ପ୍ୟାଟର୍ନ, ଏଟା ବନିଗଲା pattern, subject plus is, am, are plus verb ର ଫୋର୍ଥ ଫର୍ମ। ତ ଇ ଯେନ୍ ଗୁଟେ ଗୁଟେ ମୁଇଁ ଲେଖୁଛେଁ ଇ ପ୍ୟାଟର୍ନ ମାନେ, ସବୁ ପ୍ୟାଟର୍ନ ଗୁଟେ ଲିଷ୍ଟ ବନାମା ଲାଷ୍ଟ କେ। ଆର୍ ସେଟାକେ ଆମେ ଗୁଟେ ପ୍ରକାର ଘୁଷବାର ବେଲିଆ ବି କର୍ମା, ଆର୍ ସେଟାକେ ଟିକେ ପ୍ରାକ୍ଟିସ ରେ ଆନମା, ତାପରେ ଆମର ପୁରା ଟେନ୍ସ ଟା ବଢ଼ିଆ ସେ କ୍ଲିୟର ହେଇଯିବା ପୁରା। ଆମେ ସେଣ୍ଟେନ୍ସ ବହୁତ ବଢ଼ିଆ ସେ ବନେଇ ଜାନମା। ତାପରେ ଆମେ ବହି ବି ପଢ଼ବାର୍ ଲାଗି ଚେଷ୍ଟା କର୍ମା, ବହି ଆରାମ ସେ ପଢ଼ି ପାର୍ମା ଆମେ ସେଥିରୁ, ହେଲା। ତ ଏଇଟା ଗୁଟେ ସିମ୍ପଲ ସେଣ୍ଟେନ୍ସ ମାନେ ଏଇଟା, କିନ୍ତୁ ସିମ୍ପଲ ସେଣ୍ଟେନ୍ସ, ସିମ୍ପଲ ସିମ୍ପଲ ଧୀରେ ଧୀରେ କରି ଆମେ ଷ୍ଟାର୍ଟ କର୍ମା, ଘାଏକେ କମ୍ପ୍ଲେକ୍ସ କେ ଯିବାର ନି। We are reading novels, we are reading books, ଜାଣା ବି ତାମାନେ ଲେଖି ପାରମା। ତାପରେ ଆର୍ ବି ବହୁତ ଜିନିଷ ଆସବା, କେନ୍ କେନ୍ ଜାଗାରେ ଆମର ସବଜେକ୍ଟ ତାମାନେ ଓମିଟ ବି ହେଇଯାଇପାରେ, ତ ସେଟା କମ୍ପ୍ଲେକ୍ସ ରେ ଆସବା। ଆମେ ଖାଲି ଦେଖୁ ଯେ ବେସିକ ଷ୍ଟ୍ରକ୍ଚର କାଣା ଏ, subject plus is, am, are plus verb ର ଫୋର୍ଥ ଫର୍ମ କରିଦେଲେ ପ୍ରେଜେଣ୍ଟ ପ୍ରୋଗ୍ରେସିଭ ବନି ଯାସି। ତାପରେ ଆସଲା କାଣା? Present perfect. Present perfect ରେ କାଣା ଆସି? ଯେନ୍ ଜିନିଷଟା ସରି ଯାଇଛେ। ଆମର ଓଡ଼ିଆରେ ବହୁତ ବଢ଼ିଆ ତାର ଗୁଟେ ଲେଖା ମାନେ ଅଛେ ଯେ ଓଡ଼ିଆ ଆମେ କାଁ ବୋଲସୁଁ, ଯେନ୍ ପ୍ରେଜେଣ୍ଟ ପରଫେକ୍ଟ ର ଟେନ୍ସ ର ତାମାନେ ସେଣ୍ଟେନ୍ସ ମାନକେ, ଧରିନିଅ ମୁଇଁ ଯାଉଛେଁ କେନି ଗୁଟେ, ମୁଁ ଯାଇଛି, ମୁଇଁ ଯାଇଛେଁ, ମୁଇଁ ଗୁଟେ କାମଟେ କରି ସାରିଛେଁ, ଇହାଦେ କରି ସାରିଛେଁ, ତ ସେ ଜାଗାରେ ଆମେ କହମା ଯେ ସେଟା ପ୍ରେଜେଣ୍ଟ ପରଫେକ୍ଟ ରେ ଅଛେ ବୋଲିକରି। ତ ଏଟାକେ ମୁଇଁ ଇଂଲିଶ ରେ କାଣା ଲେଖିମି, ଡାଇରେକ୍ଟ ପହଲା ଲେଖିଦେସି, ତାପରେ ପ୍ୟାଟର୍ନ ଦେଖମା। ମୁଁ ବୋଇଲେ କାଣା? I, ଏଟା ଲେଖିଦେମା have, ଯାଇଛି, ଯାଇଛି ବୋଇଲେ ଗୋ, ତାର ଥାର୍ଡ ଫର୍ମ ଲାଗିଯାସି ଗନ୍। ତ ଏଇ ଜାଗାରେ ଆମେ ଦେଖୁ ସେଣ୍ଟେନ୍ସ ଷ୍ଟ୍ରକ୍ଚର କାଣା ହେଇଛେ। ଆର୍ ବି ବହୁତଟେ, ଏଟା ହଉଛେ ପ୍ୟାଟର୍ନ ଏ, ଏଟା ଖାଲି ଗୁଟେ ଏକ୍ଜାମ୍ପଲ ଦଉଛେଁ, ପ୍ୟାଟର୍ନ ବନାବାର ଲାଗି ଖାଲି। ଆମେ ଯେନ୍ସି ବି ସେଣ୍ଟେନ୍ସ କରିଦଉଁ, ଆମର ପ୍ରେଜେଣ୍ଟ ପରଫେକ୍ଟ ସବୁ ସେଣ୍ଟେନ୍ସ ଏନ୍ତା ହିଁ ଆସବା। କହିକି ମୁଇଁ ବତେଇ ଦଉଛେଁ ଯେ, ଯେନ୍ତା କି ସେ ଯାଇଛି, ମୁଁ ଖାଇଛି, ସେମାନେ ଯାଇଛନ୍ତି, ସେମାନେ ଖେଳିଛନ୍ତି, ଜାଣା ବି ଆସି ପାରଲା। ତ ଆମେ ମାଇଣ୍ଡ ଭିତରେ ଟ୍ରାନ୍ସଲେଟ କରି ପାରମା। ପହଲା ତ ମାଇଣ୍ଡ ଭିତରେ ଟ୍ରାନ୍ସଲେଟ କରବା କଥା ଓଡ଼ିଆରୁ ଇଂଲିଶ କେ, ତାପରେ ଧୀରେ ଧୀରେ ଆମେ ଇଂଲିଶ ରେ ଭାବବାରଟା ବି ଜାନମା ଧୀରେ ଧୀରେ ଆଗକେ। ତ I have gone, ଇ ଜାଗାରେ ପହଲା କାଣା ଲାଗଲା? ସବଜେକ୍ଟ, ଯେ କାମ କରସି ତାକେ ସବଜେକ୍ଟ ବୋଲସୁଁ ଆମେ। ତାପରେ ଲାଗଲା have, ଇ ଜାଗାରେ ହ୍ୟାଜ୍ ବି ଲାଗି ପାରସି। ମୁଇଁ ଆଶା କରୁଛେଁ ଏତ୍କି ସମସ୍ତେ ବୁଝିଥିବ। ତ ଇହାଦେ ମୁଇଁ ସେ ପୋଷ୍ଟରଟା ଦେଇ ଦଉଛେଁ, ସେ ପୋଷ୍ଟରରେ ଦେଖ, ସବୁ ଟେନ୍ସ ର ଫର୍ମାଟ, ଷ୍ଟ୍ରକ୍ଚର, ସେଣ୍ଟେନ୍ସ ଷ୍ଟ୍ରକ୍ଚର ଦିଆ ହେଇଛେ ସେଥିରେ। ଆଉ ନେକ୍ସଟ ଭିଡିଓରେ ଫେର୍ ଥରେ ଆମେ କଣ୍ଟିନ୍ୟୁ କର୍ମା। ବୋଧେ ଆମେ ଆଜିକା ପ୍ରେଜେଣ୍ଟ ପ୍ରୋଗ୍ରେସିଭ ତ ଯାଇଛୁ, ଆମେ ପ୍ରେଜେଣ୍ଟ ପରଫେକ୍ଟ ତ ଯାଇଛୁ। ତ ପରଫେକ୍ଟ ପରେ ଆସଲା ପ୍ରେଜେଣ୍ଟ ପରଫେକ୍ଟ ପ୍ରୋଗ୍ରେସିଭ, ସେନୁ ଆମେ ଆଗକେ ଭିଡିଓଟା ନେମା। ଆର୍ ଭିଡିଓ ମାନେ ଟିକେ ଛୋଟ ଛୋଟ ରଖମା, ସେଥିର୍ ଲାଗି ଏତ୍କି ଦୂର ହିଁ ଆମେ ଆଜିକା ପଢିଛୁ। ତ ଫେର୍ ନେକ୍ସଟ କ୍ଲାସରେ ସମସ୍ତେ ଆସବ ବୋଲିକରି ମୋର ଆଶା ଅଛେ। ଆଉ ନେକ୍ସଟ ଭିଡିଓ ଦେଖବାର୍ ଲାଗି ସମସ୍ତେ ଚ୍ୟାନେଲ କେ ସବସ୍କ୍ରାଇବ କରିଦିଅ, ଇ ଭିଡିଓ କେ ଲାଇକ୍ କର, ଆଉ ସମସ୍ତଙ୍କୁ ତମର ସାଙ୍ଗମାନଙ୍କୁ ବି ସେୟାର କର, ଯେନ୍ତା କି ସେମାନେ ଇ ଯେନ୍ ଚାଲିଛେ ଗୁଟେ ନୂଆ କ୍ଲାସଟେ, ସେ କ୍ଲାସରେ ସମସ୍ତେ ଜଏନ୍ ହେଇପାରବେ। Thank you.